Good evening, my dear students. Welcome to Om Computer Classes. ତ ଅଲରେଡ଼ି ଆମର ଯେତ୍କି ବି ଜେନେରେସନ୍ କମ୍ପ୍ୟୁଟର କମ୍ପ୍ଲିଟ୍ ହେଇ ସାରଲାନ, ଭିଡ଼ିଓ ବି ଆମର ଅପଲୋଡ୍ ହେଇ ସାରଲାନ, ଆଉ ଯେତେ ବି ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ଥିଲା, ସେଟା ବି ଡିସ୍କସନ୍ ଅଲରେଡ଼ି ସରିଗଲାନ ଜେନେରେସନ୍ ଅଫ୍ କମ୍ପ୍ୟୁଟର। ଆଜି ଗୁଟେ ନ୍ୟୁ ଟପିକ୍‌ଟେ ଷ୍ଟାର୍ଟ କର୍ମା। ସେଟା ହେଲା ଆମେ କାଣା, ସେଟା ହେଲା ଟପିକ୍‌ର ନାଁ ହେଲା ଇନପୁଟ୍ ଡିଭାଇସ୍। ଓକେ, ଦେଖ ପିଲେ, ଆମେ ଫାର୍ଷ୍ଟ କ୍ଲାସ୍‌ରେ ଅଲରେଡ଼ି ପଢ଼ି ସାରିଥିଲାନ କି ଯେ ଇନପୁଟ୍ ଡିଭାଇସ୍ କାଣା, ପ୍ରୋସେସିଂ ଡିଭାଇସ୍ କାଣା, ଆଉଟପୁଟ୍ ଡିଭାଇସ୍ କାଣା, ଇନପୁଟ୍ କେନ୍ତା କିନା ହେସି, ପ୍ରୋସେସିଂ କେନ୍ତା କିନା ହେସି, ଆଉଟପୁଟ୍ କେନ୍ତା କିନା ହେସି, ଅଲରେଡ଼ି ଆମେ ଡିସ୍କସନ୍ କରି ସାରିଥିଲାନ। ଆଜି ସେ ଟପିକ୍ ଆମେ ଷ୍ଟାର୍ଟ କର୍ମା, ଇନପୁଟ୍ ଡିଭାଇସେସ୍ ମାନେ। ତ ଏବେ ଦେଖ, ଇନପୁଟ୍ ବେଲେ କାଣା? ଯେତେବେଲେ କମ୍ପ୍ୟୁଟରରେ କିଛି ଡାଟା ଆମେ ଏଣ୍ଟ୍ରି କରୁଛୁଁ, କିଛି ଡାଟା ଆମେ ଏଣ୍ଟ୍ରି ଯେତେବେଲେ ବି କର୍ମା, ସେଟା କେନ୍ ଫର୍ମାଟ୍‌ରେ ଯିବା? ଇନପୁଟ୍ ଫର୍ମାଟ୍‌ରେ ଯିବା। ଥ୍ରୁ the help of କାହାର, କେନ୍ ଡିଭାଇସେସ୍‌ର ହେଲ୍ପରେ କର୍ମା? ସେଟା ହେଲା ପିଲେ କାଣା? ଇନପୁଟ୍ ଡିଭାଇସେସ୍‌ର ହେଲ୍ପରେ। ଆମେ ଯାହା ବି ଡାଟା ଇନପୁଟ୍ କରୁଛୁଁ, ଯାହା ବି ଡାଟା କମ୍ପ୍ୟୁଟରରେ ଏଣ୍ଟ୍ରି କରୁଛୁଁ, କାହାର ହେଲ୍ପରେ ଏଣ୍ଟ୍ରି କରୁଛୁଁ? ଇନପୁଟ୍ ଡିଭାଇସେସ୍‌ର ହେଲ୍ପରେ ଏଣ୍ଟ୍ରି କରୁଛୁଁ। ଓକେ, ତ ଦେଖ, ଇନପୁଟ୍ ଡିଭାଇସେସ୍ ମାନେ ଆମ କମ୍ପ୍ୟୁଟରରେ କାଣା କାଣା ଅଛି ପିଲେ? ଇନପୁଟ୍ ଡିଭାଇସ୍ ଯେନ୍ତା କି ଆମେ ୟୁଜ୍ କରୁଛୁଁ କାଣା? କିବୋର୍ଡ। ମୋଷ୍ଟ ପପୁଲାର ଡିଭାଇସ୍ ହେଲା କେନ୍ଟା? Keyboard, mouse. Okay, keyboard ହେଲା, ମାଉସ୍ ହେଲା, ସ୍କାନର, ଦେନ୍ ଆମର ଆସଲା କାଣା? ଜୟଷ୍ଟିକ୍। ଓକେ, ଦେନ୍ ଆଉ କେନ୍ କେନ୍ଟା ଅଛେ? ନେକ୍ସଟ ହେଲା MICR, OCR, microphone, etcetera. ଆଉ ବି ବହୁତ ଏଟା ଯେନ୍ତା କି ଡିଜିଟାଲ କ୍ୟାମେରା ହେଲା, ଲାଇଟ୍ ପେନ୍ ହେଲା, ଏଟା ସବୁ ଗୁଟେ ଗୁଟେ କାଣା ହେ? ଇନପୁଟ୍ ଡିଭାଇସେସ୍ ହେ। ତ ଦେଖ, କମନଲି ଆମେ କେନ୍ କେନ୍ ଡିଭାଇସେସ୍ ମାନକୁ ୟୁଜ୍ କରୁଛୁ, ସେଟାକେ ବସ୍ ଦେଖମା। କ୍ୱେଶ୍ଚିନ୍ ଯେନ୍ ଭିତରୁ ଆସୁଛି ପିଲେ, ଯେନ୍ତା ପ୍ୟାଟର୍ନରେ କ୍ୱେଶ୍ଚିନ୍ ଆସୁଛେ, ବସ୍ ଆମେ ଟ୍ରାଏ କର୍ମା କି ଯେ ସେତ୍କି କେ ପଢ଼ବାର୍ ଲାଗି। ଓକେ, ଦେନ୍ ଦେଖ, ତ ଇନପୁଟ୍ ଡିଭାଇସେସ୍‌ରେ ଆମେ କେନ୍ କେନ୍ଟା ଜାନୁଛୁ? କିବୋର୍ଡ ହେଲା, ମାଉସ୍ ହେଲା, ସ୍କାନର ହେଲା, ଜୟଷ୍ଟିକ୍ ହେଲା, MICR। MICR ର ଫୁଲ୍ ଫର୍ମ କାଣା? ମ୍ୟାଗ୍ନେଟିକ୍ ଇଙ୍କ କ୍ୟାରେକ୍ଟର ରିକଗ୍ନିସନ୍, ଅର୍ ତାକେ ରିଡର ବି ବୋଲିକିନା କୁହାଯାଏସି। ଓକେ, OCR ବେଲେ ହେଲା କାଣା? ଅପ୍ଟିକାଲ କ୍ୟାରେକ୍ଟର ରିଡର ଅର୍ ଅପ୍ଟିକାଲ କ୍ୟାରେକ୍ଟର ରିକଗ୍ନିସନ୍। ଦେନ୍ ଆଉ ଗୁଟେ ହେଲା କାଣା ପିଲେ? ମାଇକ୍ରୋଫୋନ୍। ତ କମନଲି ଏତ୍କି ଇନପୁଟ୍ ଡିଭାଇସେସ୍ ମାନେ ଆମେ ୟୁଜ୍ କରୁଛୁ ଆମର କମ୍ପ୍ୟୁଟର ସିଷ୍ଟମରେ। ଓକେ, ତ ଦେଖ, ଏବେ ଗୁଟେ ଗୁଟେ କିନା ଆମେ ପର୍ଟିକୁଲାରଲି ଆମେ ପଢ଼ମା କି ଯେ କିବୋର୍ଡ ଗୁଟେ କାଣା ଏ, ମାଉସ୍ ଗୁଟେ କାଣା ଏ, କେନ୍ ଟାଇପ୍ ଅଫ୍ କିବୋର୍ଡକେ ଆମେ ୟୁଜ୍ କରୁଛୁ, ମଡର୍ନ କିବୋର୍ଡ କାହାକେ କୁହାଯାଏସି। ଯେନ୍ ବେସିସ୍‌ରେ କ୍ୱେଶ୍ଚିନ୍ ଆମର ଆସୁଛେ, ସେ ବେସିସ୍‌ରେ ଆମେ ଧୀରେ ଧୀରେ ତାକେ ପଢ଼ିତେ ଯିମା। ଓକେ, ତ ଦେଖ, ଫାର୍ଷ୍ଟ ଆଜି ଆମେ ଡିସ୍କସନ୍ କରମା କାଣା? କିବୋର୍ଡ। ଓକେ, ତ ପହଲା ଆଜିର ଟପିକ୍ ହେଲା ଆମର କାଣା ପିଲେ? କିବୋର୍ଡ। ଦେଖ, କିବୋର୍ଡ। ତ ନର୍ମାଲି ଆମେ କିବୋର୍ଡକେ କେନ୍ତା କରି ୟୁଜ୍ କରସୁଁ, କିବୋର୍ଡକେ କାଣା କେନ୍ଥି ଲାଗି ୟୁଜ୍ କରସୁଁ, କିବୋର୍ଡକେ ୟୁଜ୍ କରବାର ପର୍ପସ୍ କାଣା ପିଲେ? ଦେଖ, ଯେତେବେଲେ ବି ଆମେ କମ୍ପ୍ୟୁଟର ସିଷ୍ଟମରେ ଟାଇପିଂ କରୁଛୁଁ, ଟାଇପ୍ କରିକିନା ଡାଟାକେ ଏଣ୍ଟ୍ରି କରୁଛୁଁ, ତ ସେତେବେଲକେ ଗୁଟେ ଇନପୁଟ୍ ଡିଭାଇସେସ୍‌ର ହେଲ୍ପ ନିଆଯାଏସି, ସେଟା ହେଲା କାଣା? କିବୋର୍ଡ। କାଣା କହିଲି, ବୁଝିପାରିଲ? ଯେତେବେଲେ ଆମର କମ୍ପ୍ୟୁଟର ସିଷ୍ଟମରେ କିଛି ଡାଟା ଆମେ ଏଣ୍ଟ୍ରି କରୁଛୁଁ, ଟାଇପିଂ ଫର୍ମାଟରେ ଡାଟା କିଛି ଏଣ୍ଟ୍ରି କରାଯାଉଛେ, ସେଥିରେ ଲାଗି ଆମେ ଗୁଟେ ଇନପୁଟ୍ ଡିଭାଇସେସ୍‌କେ ୟୁଜ୍ କରସୁଁ, ସେଟା ହେଲା ଗୁଟେ କାଣା? କିବୋର୍ଡ। ଓକେ, ତ ଦେଖ ପିଲେ, କିବୋର୍ଡର ଯେନ୍ ଡେଭଲପମେଣ୍ଟଟା ହେଇଛେ, ତାର ଡିଜାଇନଟା ଆଉ ତାର ଲେଆଉଟଟା କେନୁ ଆସିଛେ, କେନ୍ତା ଫର୍ମାଟରେ ଆସିଛେ, ସେଟା ମୁଇଁ ପହଲା ଟିକେ କହି ଦଉଛେ। କିବୋର୍ଡ ଯେତେବେଲେ ଆମେ ଡେଭଲପ କରିଛୁଁ, କିବୋର୍ଡର ଲେଆଉଟ ଯେତେବେଲେ ଆମେ ଡିଜାଇନ କରିଛୁଁ, କିବୋର୍ଡର ଲେଆଉଟକେ ଡିଜାଇନ କରବାର ଆଗରୁ ଆମେ ୟୁଜ୍ କରୁଥିଲା ବେଲେ ଗୁଟେ କାଣା, ସମସ୍ତେ ଜାନିଥିବ, ଟାଇପ ରାଇଟର ମେସିନ। ଇ ଟାଇପ ରାଇଟର ମେସିନରେ ବି କାଣା କରି ହେସି? ଟାଇପ କରି ହେସି, ହେଲା। ଟାଇପ ରାଇଟର ମେସିନ ବି ଦେଖିଥିବ, କୋର୍ଟ ମାନକୁ ୟୁଜ୍ କରା ହେସି, କେନ୍ସି ବି ବ୍ଲକରେ ଦେଖିଥିବ, ତହସିଲ ଅଫିସରେ ଦେଖିଥିବ, ସବୁ ଜାଗାରେ ଗୁଟେ କାଣା ଥିସି ପିଲେ? ଟାଇପ ରାଇଟର ମେସିନ ଥିସି। ଏବେ ଟାଇପ ରାଇଟର ମେସିନକେ ଆଉ ହେତ୍କି ୟୁଜ୍ ନି କରବାର ନ, ଏବେ ସବୁ କିବୋର୍ଡ ଫର୍ମାଟରେ ଏବେ ୟୁଜ୍ କରୁଛନ୍। ବଟ୍ କିବୋର୍ଡର ଯେନ୍ ଷ୍ଟ୍ରକ୍ଚର ଅଛେ, କିବୋର୍ଡ ଯେନ୍ ଲେଆଉଟ ଅଛେ, ସେ ଟୋଟାଲ ଲେଆଉଟ ଆମେ କେନ୍ତା ଫର୍ମାଟରେ ବନେଇଛୁ, ତାକେ ହେଲା ଗୁଟେ ଟାଇପ ରାଇଟର ମେସିନର ଫର୍ମାଟ ଦେଖିକିନା, ତାର ଲେଆଉଟକେ ଡିଜାଇନ କରା ହେଇକିନା, କିଛି ଏଡିସନାଲ କି ମାନେ, କିଛି ଏଡିସନାଲ ଫଙ୍କସନ ଅଫ କି ମାନକୁ ୟୁଜ୍ କରା ହେଇଛେ, ଆଉ ଆମର କିବୋର୍ଡକେ କାଣା ଡେଭଲପ କରା ହେଇଛେ। ଓକେ, ବୁଝିପାରିଲ ଏତ୍କି? ତ ଦେଖ, ନେକ୍ସଟ କନସେପ୍ଟ ଆମେ ଦେଖମା, ଯେନ୍ ଆମେ କିବୋର୍ଡକେ ୟୁଜ୍ କରୁଛୁ, ମେନଲି ଗୁଟେ କିବୋର୍ଡରେ କେତେଟା କି ଅଛି ପିଲେ? ଓକେ, ଦେନ୍ ଯେନ୍ ବି ଆମର ହାର୍ଡୱେୟାର ପାର୍ଟ ଆମେ ୟୁଜ୍ କରୁଛୁ, ହାର୍ଡୱେୟାର ପାର୍ଟ ହିସାବରେ ଯେତେବେଲେ ୟୁଜ୍ କରୁଛୁ, ସେତେବେଲେ କିବୋର୍ଡଟା ଡିଫରେଣ୍ଟ ଟାଇପ୍ସ ଅଫ କି ମାନେ ଆମେ ଦେଖବାର୍ ଲାଗି ପାଉଛୁ ପିଲେ। ଦେଖ, ତ ଯେନ୍ଟା କି କମନଲି 101 ଅର୍ 102ଟା କି ଆକ୍ଚୁଆଲି ୟୁଜ୍ ହେସି, ବଟ୍ ଆମର ଫର୍ମାଟରେ କାଣା ଆମେ ଜାନିଛୁ କି ଯେ ଟୋଟାଲ ଏବେ କାଣା 104, ଯେନ୍ଟା କି କମନଲି ଆମେ ଯେନ୍ କିବୋର୍ଡଟା ୟୁଜ୍ କରୁଛୁ, ସେ କିବୋର୍ଡଟା ହେଲା କାଣା? 104ଟା କିବୋର୍ଡ। କାଣା କହିଲି, ବୁଝି ପାରଲ? ତ ଟୋଟାଲ କି ଯେନ୍ ୟୁଜ୍ କରୁଛୁ, ସେଟା ହେଲା କାଣା? 104, 104ଟା। ଓକେ। ତ ଦେନ୍ ଦେଖ, ଯେତେବେଲେ ଆମେ 104ଟା କି ବାଲା ପ୍ୟାଟର୍ନ ୟୁଜ୍ କରୁଛୁ, ତ ସେଟା ହେଲା କାଣା? କମନଲି ଯେନ୍ କିବୋର୍ଡଟା ଏବେ ୟୁଜ୍ ହଉଛେ। ଓକେ ପିଲେ, ତ ଏବେ ଜାନି ପାରଲ କି ଆମେ ଯେନ୍ 104ଟା ପ୍ୟାଟର୍ନ ଅଫ୍ କି ୟୁଜ୍ କରୁଛୁ, ଇଟା ହେଲା ଆମର କମନଲି ୟୁଜ୍ ହଉଛେ। ବଟ୍ ବହୁତ କି ତମେ ଦେଖବାର୍ ଲାଗି ପାଇବ, ଯେନ୍ତା କି 101 ବି ଥିସି, 102 ବି କେତେ ଜାଗାରେ ଥିବା, 104 ବି ଥିବା, 108 ବି ଥିବା, 112 ବି ଥିସି, ହେଲା। ତ ଡିଫରେଣ୍ଟ ଟାଇପ୍ସ ଅଫ୍ କିବୋର୍ଡ ଯେନ୍ ଅଛେ, ଡିଫରେଣ୍ଟ ଟାଇପ୍ସ ଅଫ୍ କମ୍ପାନୀର ଡିଫରେଣ୍ଟ ଟାଇପ୍ସ ଅଫ୍ କିବୋର୍ଡରେ ଆମେ ବହୁତ ଟାଇପ୍ ଅଫ୍ କାଣା ଦେଖି ପାରସୁଁ, ସେ ଜାଗାରେ କି ମାନେ ଦେଖସୁଁ। ଓକେ, ଦେଖ, ତ ଗୁଟେ ଜିନିଷ ମୁଇଁ ତମକୁ ବତେଇ ଦଉଛେଁ, ଆମେ ଯେତେବେଲେ ଇଟା ହାର୍ଡୱେୟାର ପାର୍ଟ ଏକ୍ସଟ୍ରା ଯେତେବେଲେ କିବୋର୍ଡ କେ ୟୁଜ୍ କରୁଛୁ, ସେନ 101 ଅର୍ 102ଟା ଇଟା ହେଲା କମନ। ବଟ୍ ଏବେ ଯେନ୍ତା ମଡର୍ନ ଟାଇମରେ ଯେନ୍ଟା ୟୁଜ୍ କରୁଛୁ, ପ୍ରାୟ ଯେତେବେଲେ କ୍ୱେଶ୍ଚିନ୍ ବି ପଡ଼ବା କି ଯେ କେତେଟା କି ଗୁଟେ କିବୋର୍ଡରେ ଅଛେ, ଦେନ୍ ସେ ଜାଗାରେ ଅପସନରେ ଦେଖବ ପିଲେ 104 ଥିସି, ଆଉ ପ୍ରାୟ 104 ହିଁ ଆନ୍ସର ହବା, ହେଲା। ତ 104ଟା କି ଆନ୍ସର କେ ହିଁ ଚୁଜ୍ କରବ। ବଟ୍ ଆଉ ଗୁଟେ ଜିନିଷ ଜାନିଥ, ଯେତେବେଲେ ଆମେ ଲ୍ୟାପଟପ୍ ଟାଇପର କିବୋର୍ଡ ମାନେ ୟୁଜ୍ କରସୁଁ, ସେନ କେତେଟା କି ଅଛେ? 84ଟା କି ଅଛେ। ଓକେ, କାଣା କହିଲି, ବୁଝି ପାରଲ? ଡିଫରେଣ୍ଟ ଟାଇପ୍ସ ଅଫ୍ ହାର୍ଡୱେୟାର, ଯେନ୍ଟା କି ଡିଫରେଣ୍ଟ ଟାଇପ୍ସ ଅଫ୍ କମ୍ପାନୀର ଡିଫରେଣ୍ଟ ଟାଇପ୍ସ ଅଫ୍ କି ଥିସି, ମୁଇଁ ଏବେ ତମକୁ କହିଲି। ବଟ୍ କମନଲି ଆମେ ଯେନ୍ଟା କହୁଛୁ, ସେଟା ହେଲା ଗୁଟେ କାଣା 101 ଅର୍ 102 କି, ଆଉ ଗୁଟେ ଯେନ୍ଟା ଅଛେ ସେଟା ହେଲା କାଣା 84ଟା କି। ଓକେ, ଦେନ୍ ଦେଖ, ତ ଇନ ଯେନ୍ ମୁଇଁ ତମକୁ କହିଥିଲି, 101 ଅଛେ, 102, 104, 108, 112। ତ ସବକର ମାଇଣ୍ଡ ଏବେ ଭାବୁଥିବ ପିଲେ କି ସାର୍, ଯେନ୍ ଆମେ ଯେନ୍ 84ଟା କି ଯେନ୍ ଦେଖୁଛୁ, ଇନ କାଣା କି କିଛି କମ୍ ଥିସି କି କେନ୍ତା ହିସାବରେ ଏତ୍କି ଏତ୍କି ଡିଫରେନ୍ସ ଆସୁଛେ? ତ ସେଥିଲାଗି ତମକୁ ମୁଇଁ ଜଷ୍ଟ ନର୍ମାଲ ଗୁଟେ ଜିନିଷଟେ ବତେଇ ଦଉଛେଁ ପିଲେ। ଦେଖବ, ଆମର କିବୋର୍ଡ ମାନକୁ ବହୁତଟେ କାଣା ଥିସି, ଗୁଟେ ଗୁଟେ କିରେ ଦୁଇ ଦୁଇଟା ଫଙ୍କସନ ହଉଥିସି। କାଣା କହିଲି, ବୁଝି ପାରଲ? ଗୁଟେ କି ଏନ୍ତା ଥିବା, ଯେନ୍ ଗୁଟେ କିରେ କି ଦୁଇ ଦୁଇଟା ଫଙ୍କସନ ହଉଥିବା। ଜଷ୍ଟ ଗୁଟେ ଏକ୍ସାମ୍ପଲ ଫରମାଟ ମୁଇଁ ତମକୁ ଦଉଛେଁ, ବତଉଛେଁ। ଦେଖ, ଇଟା ଗୁଟେ କିବୋର୍ଡ ଗୁଟେ କି ଅଛେ, ସେ କିର ନାଁ ହେଲା କାଣା? F3, ଯେନ୍ଟା କି ଫଙ୍କସନ କି ଆମେ କହେସୁଁ, ହେଲା, F3। F3 ରେ ଆଉ ଗୁଟେ ବି କାମ ହେବା, ସେଟା ହେଲା କାଣା? ମନେ କର, ଜଷ୍ଟ ଏକ୍ସାମ୍ପଲ ଫରମାଟ ରେ ସେ ଜାଗାରେ ବ୍ରାଇଟନେସ୍ ବି ଅଛେ। ତ ଇଟା କି କେତେଟା ହେଲା ପିଲେ? ଗୁଟେ କି ହେଲା। ଇ ଜାଗାରେ ଖାଲି ଗୁଟେ ଫଙ୍କସନ ବି ଆମେ ଦେଖବାର୍ ଲାଗି ପାଇଲା, ଫଙ୍କସନ କି ବି ପାଇଲା, ଆଉ ଇ ଜାଗାରେ କାଣା F3 ରେ ଆଉ ଗୁଟେ କାଣା ହଉଛେ? ବ୍ରାଇଟନେସ୍ ହଉଛେ। ତ ଏବେ ଦେଖ, ଗୁଟେ କିରେ କେତେଟା କାମ ହେଲା ପିଲେ? ଦୁଇଟା କାମ ହଉଛେ। ଗୁଟେ ଫଙ୍କସନ କିର ଗୁଟେ କାମଟେ ଚାଲଲା ସେ ଜାଗାରେ, ଆଉ ଗୁଟେ ସେ ଜାଗାରେ କାଣା ହେଲା? ବ୍ରାଇଟନେସ୍ ର ବି ଅପସନ ଆସୁଛେ। ତ ଦେଖ, ଇଟାକେ ମୁଇଁ କାଣା କରମି ଏବେ? F3 କେ ଗୁଟେ କି ବନେଇଦେମି, ଆଉ ବ୍ରାଇଟନେସ୍ ଚିହ୍ନା କେ ଖାଲି ଗୁଟେ କି ବନେଇଦେମି। ଓକେ, ତ କାଣା କହିଲି, ବୁଝିଲ? ଯେନ୍ ଗୁଟେ କିରେ ଆମେ ଦୁଇଟା ଫଙ୍କସନ ଦେଖି ପାରୁଥିନା, ସେ ଦୁଇଟା ଫଙ୍କସନ କେ ମୁଇଁ କାଣା କରିଦେମି? ଡିଫରେଣ୍ଟ ଟାଇପ୍ସ ଅଫ୍ ଅଲଗା ଅଲଗା କିରେ ତାକେ ଡିଭାଇଡ କରିଦେମି। ତ ଏନ୍ତା ଫରମାଟ ଯଦି ଡିଭାଇଡ କରମି ବେଲେ ମୋର୍ କିର ପ୍ୟାଟର୍ନ ବଢ଼ବା କି ନି ବଢ଼େ ପିଲେ? ଅବଭିୟସଲି କଥା, ଯଦି ଗୁଟେ କିରେ ଯଦି ଦୁଇଟା କାମ ହେଇ ପାରୁଛେ, ତାକେ ମୁଇଁ ଯଦି ପର୍ଟିକୁଲାର ଅଲଗା ଅଲଗା କି ହିସାବରେ ଡିଭାଇଡ କଲି, ଦେନ୍ ତାର କାମ ବି ଅଧିକା ବଢ଼ିତେଲ ଯିବା। ତ ସେଥିର୍ଲାଗି ଏତ୍କି ଡିଫରେନ୍ସ ଆଇସି କି ମାନଙ୍କର ଭିତରେ। 112ଟା ବି ଦେଖି ପାରମା, 114ଟା ବି ଅଛେ, 110ଟା ବି ଅଛେ, 108ଟା ବି ଅଛେ, ଡିଫରେଣ୍ଟ ଟାଇପ୍ସ ଅଫ୍ କି ମାନେ ଅଛେ। ବୁଝି ପାରଲ ଏତ୍କି? ବଟ୍ କମନଲି ଯେନ୍ଟା ମୁଇଁ କହିଦେଲି, ସେଟା ହେଲା କେତେ? 104ଟା କି। ଓକେ, ତ ଦେଖ, ଏତ୍କି ଯେନ୍ କି ଅଛେ ପିଲେ, ଇ ଭିତରେ କେନ୍ କେନ୍ ପ୍ୟାଟର୍ନ ଅଫ୍ କି ଥିସି, ଆମେ କେନ୍ କେନ୍ କି ମାନକୁ ୟୁଜ୍ କରସୁଁ, ସେଟା ଜଷ୍ଟ ମୁଇଁ କହି ଦଉଛେଁ। ଦେଖ, ତ ସବୁଥିରୁ ଉପରେ ପହଲା ଗୁଟେ କାଣା ଥିସି? ଫଙ୍କସନ କି ଥିସି। ସେଟା ହେଲା ଗୁଟେ କାଣା? ଫଙ୍କସନ କି। ତାର ତଲକେ ଆମେ ଯେତେବେଲେ ଦେଖମା, ତାକେ ଟାଇପିଂ କି ବି ଗୁଟେ କୁହାଯିବା। ସେଟା ହେଲା କାଣା? ଟାଇପିଂ କି। ଯେତ୍କି ବି ଆଲଫାବେଟ ସିରିଜ ଅଛେ, A to Z format ହେଲା, ତାର ସାଙ୍ଗେ ନ୍ୟୁମେରିକ ନମ୍ବର ବି ଥିସି, ସେଟା ବି ନମ୍ବର ବି ହେବା, ସେଟା ବି ଟାଇପିଂ କିର ଅଣ୍ଡରରେ ଯିବା। ଯେନ୍ତା କି ଡିଫରେଣ୍ଟ ଟାଇପ୍ସ ଅଫ୍ ସିମ୍ବଲ ବି ଅଛେ, ସେଟା ବି ଟାଇପିଂ କିର ଅଣ୍ଡରରେ ଯିବା। ଦେନ୍ 3 ନମ୍ବର ଆଉ ଗୁଟେ କାଣା? ନ୍ୟୁମେରିକ କି ବି ଆମେ କହିପାରମା, ନମ୍ବର କି ଯାହାକେ କୁହାଯାଏସି। ନ୍ୟୁମେରିକ କି ବେଲେ କେନ୍ଟା? ଦେଖ ପିଲେ, ସବୁ କିବୋର୍ଡ ରାଇଟ ହ୍ୟାଣ୍ଡ ସାଇଡ୍ ରେ ଗୁଟେ ଗୁଟେ ଏକ୍ସଟ୍ରା ମାନେ ନ୍ୟୁମେରିକ କି ମାନେ ଥିସି, ହେଲା। ନମ୍ବର ଫରମାଟ ଯେନ୍ତା ଥିସି, ତାକେ କାଣା କୁହାଯାଏସି? ନ୍ୟୁମେରିକ କି କୁହାଯାଏସି। ଓକେ, ଦେନ୍ ଆଉ ବି କାଣା ଅଛେ? ଯେନ୍ତା କି ଆମର କଣ୍ଟ୍ରୋଲ କି, କଣ୍ଟ୍ରୋଲ କି ବି ଡିଫରେଣ୍ଟ ଟାଇପ୍ସ ଅଫ୍ କଣ୍ଟ୍ରୋଲ କି ଅଛେ, ଆଉ କିଛି ଡିଫରେଣ୍ଟ ଟାଇପ୍ସ ଅଫ୍ କାଣା ସ୍ପେସିଆଲ ପର୍ପୋଜ କି ବି ଆମେ ଦେଖବାର୍ ଲାଗି ପାଇସୁଁ। ସ୍ପେସିଆଲ ପର୍ପୋଜ କି। ତ ଜାନି ପାରଲ, ଯେତ୍କିଟା ବି ମୁଇଁ କି ପଢ଼ାଲି ତମକୁ, ସେ ଜିନିଷରେ, ସେ କିରେ ଆମର ଟୋଟାଲ କେତେଟା କନସେପ୍ଟ ଅଛେ? ଯେନ୍ଟା କି ଗୁଟେ ଫଙ୍କସନ କି ବି ଦେଖବାର୍ ଲାଗି ପାଏସୁଁ, ଗୁଟେ ଆଲଫାବେଟ୍ କି ଯେନ୍ଟା ଆସଲା, ଯେନ୍ଟା ନ୍ୟୁମେରିକ୍ କି ଆସଲା, ସେଟା ସବୁ କାହାର ଅଣ୍ଡର ଆସବା? ଟାଇପିଂ କିର ଅଣ୍ଡର ଆସବା। ଆଉ ଗୁଟେ ହେଲା କାଣା? ନ୍ୟୁମେରିକ୍ କି, ଯେନ୍ଟା କି ରାଇଟ୍ ହ୍ୟାଣ୍ଡ ସାଇଡ୍ ରେ, ତଲେ ଦେଖବ, ରାଇଟ୍ ହ୍ୟାଣ୍ଡ ସାଇଡ୍ ରେ ଯେନ୍ ଡିଫରେଣ୍ଟ ଟାଇପ୍ସ ଅଫ ନମ୍ବର ମାନେ ଥିସି, ତାକେ କାଣା କୁହାଯାଏସି? ନ୍ୟୁମେରିକ୍ କି କୁହାଯାଏସି। ଆଉ କାଣା ଦେଖବାର୍ ଲାଗି ପାଏସୁଁ? କଣ୍ଟ୍ରୋଲ କି, ଯେନ୍ଟା କି ଡିଫରେଣ୍ଟ ଟାଇପ୍ସ ଅଫ ଚାରଟା ଏରୋ ଯେନ୍ ଥିସି, left arrow, right arrow, upper arrow, down arrow ଯେନ୍ଟା ଅଛି, ହେଲା, ପେଜ ଡାଉନ ହେଲା, ପେଜ ଅପ୍ ହେଲା, କ୍ୟାପ୍ସ ଲକ୍ ହେଲା, କ୍ୟାପ୍ସ ଡାଉନ ହେଲା, ଯେତେ ବି ଅଛି, ଓକେ, ଦେନ୍ ସେଟା କାଣା? ସେଟା ହବା କଣ୍ଟ୍ରୋଲ କିର ଅଣ୍ଡର ରେ। ଆଉ କିଛି ଅଛି ସ୍ପେଶାଲ ପର୍ପଜ କି ବି ଆମେ ୟୁଜ କରସୁଁ। ତ ବୁଝି ପାରଲ କି? ତ କି, ଡିଫରେଣ୍ଟ ଟାଇପ୍ସ ଅଫ କି, ଇଟା ଯେନ୍ଟା କୁହାଯାଏସି ଡିଫରେଣ୍ଟ ଟାଇପ୍ସ ଅଫ କି ଆମେ ଦେଖବାର୍ ଲାଗି ପାଏସୁଁ କେନ? କିବୋର୍ଡ ରେ। ତ ଜାନି ପାରଲ କି ଜିନିଷ, କେନ୍ କେନ୍ ପ୍ୟାଟର୍ନ ଅଫ କି ଅଛେ, କେନ୍ କେନ୍ କିବୋର୍ଡ, କେନ୍ କେନ୍ ଟାଇପ୍ ଅଫ କିଜ୍ ମାନେ ଅଛେ, ବୁଝି ପାରଲ? ଏବେ ନେକ୍ସଟ ଯିମା, ଯେନୁ କି ଆମର ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ଆଏସି, ଟାଇପ୍ସ ଅଫ କିବୋର୍ଡ। ନେକ୍ସଟ, ଇଟା ହେଲା କିବୋର୍ଡ ଲାଷ୍ଟ କନସେପ୍ଟ, ଯେନୁ କି ବହୁତ ସାରା କ୍ୱେଶ୍ଚିନ୍ ଆଏସି ପିଲେ, କି ଯେ ଟାଇପ୍ସ ଅଫ କିବୋର୍ଡ, ଯେନ୍ ଯେତେଟା ଟାଇପ୍ ର କିବୋର୍ଡ କେ ଆମେ ୟୁଜ କରୁଛୁ, ସେ ଯେନ୍ କିବୋର୍ଡ ପ୍ୟାଟର୍ନ ମାନେ ଅଛେ, ତାର ଭିତରୁ ଯେନ୍ କ୍ୱେଶ୍ଚିନ୍ ଆଏସି, ଦେଖ, ଏବେ ଆମେ ସେଟାକେ ଡିସ୍କସନ୍ କର୍ମା। ଓକେ, ତ ଟାଇପ୍ସ ଅଫ କିବୋର୍ଡ। ଟାଇପ୍ସ ଅଫ କିବୋର୍ଡ ରେ ଆମର କାଣା କାଣା ଅଛି ବୋଇଲେ ଦେଖ, କେନ୍ କେନ୍ ଟାଇପ୍ ଅଫ କିବୋର୍ଡ ୟୁଜ କରୁଛୁ। ମେନଲି କିବୋର୍ଡ ରେ ଟାଇପିଂ ତିନଟା ଟାଇପ୍ ରେ କିବୋର୍ଡ ଥିସି, ହେଲା। ତ ଥ୍ରୀ ଟାଇପ୍ସ ଅଫ କିବୋର୍ଡ ଯେନ୍ଟା ହେଲା, ପହଲାଟା ହେଲା କାଣା? QWERTY। Okay, ଦେନ୍ ସେକେଣ୍ଡଟା ହେଲା କାଣା? AZERTY। 3 ନମ୍ବର ଆଉ ଗୁଟେ ହେଲା DVORAK। ତ କାଣା କହିଲି, ବୁଝି ପାରଲ? ତ ଟୋଟାଲ କିବୋର୍ଡ କେ ଆମେ କେତେଟା ଟାଇପ୍ ରେ କ୍ୟାଟେଗୋରାଇଜେସନ କରିଛୁ? ତିନଟା ଟାଇପ୍ ରେ। ଗୁଟେ ହେଲା QWERTY, ଆଉ ଗୁଟେ ହେଲା AZERTY, ଆଉ ଗୁଟେ ହେଲା କାଣା? DVORAK। Okay, ଦେଖ, ତ ଫାର୍ଷ୍ଟ ଯେନ୍ଟା କମନଲି ଆମେ ଯେତେବେଲେ ବି କିବୋର୍ଡ କ୍ୱେଶ୍ଚିନ୍ ଆସଲା ବେଲେ ଇ ଗୁଟେ କ୍ୱେଶ୍ଚିନ୍ ତମେ ମଷ୍ଟ ପାଇବ କି ଯେ କ୍ୱେଶ୍ଚିନ୍ ଡାଇରେକ୍ଟ ପଚରାସି, ମଡର୍ନ କିବୋର୍ଡ କାହାକେ କୁହାଯାଏସି? ଇ ଭିତରୁ ଚାରଟା ଅପସନ୍ ଏକା ଦେଇଥିବା ତମକୁ। Modern keyboard question sure guaranteed question ଏଟା। ମଡର୍ନ କିବୋର୍ଡ କାହାକେ କୁହାଯାଉଛି ବୋଲିକିନା କ୍ୱେଶ୍ଚିନ୍ ପଚରାବା, ହେଲା। ତ ଆମର ମଡର୍ନ କିବୋର୍ଡ ହେଲା କେନ୍ଟା? QWERTY। ଇଟାକେ କାଣା କୁହାଯାଏସି ପିଲେ? ମଡର୍ନ କିବୋର୍ଡ ବୋଲି କୁହାଯାଏସି। କାଣା କୁହାଯାଏସି? Modern keyboard. ଦେଖବ, ସମସ୍ତଙ୍କର ମୋବାଇଲରେ ବି ଦେଖବ, ଯେନ୍ କିବୋର୍ଡଟା ଅଛି, ହେଲା, ସେ କିବୋର୍ଡଟା ହେଲା ଇ ଟାଇପ୍ ଅଫ କିବୋର୍ଡ, QWERTY। ଇତାର ନାଁଟା କେନ୍ତା କିନା ଆସିଛି ବୋଇଲେ ଦେଖ, ସମସ୍ତେ ଯେତେବେଲେ ଆମେ ଟାଇପ୍ କରୁଛୁଁ କି କେତେବେଲେ ବି ନି ଭାବିଥିବ କି ଯେ ତାର ପହଲା ଯେନ୍ ଛଅଟା ଲେଟର ଅଛେ, ଯେନ୍ ଛଅଟା ପହଲା ଟାଇପିଂ ଯେନ୍ କର୍ମା, ଛଅଟା ଯେନ୍ କି ଅଛେ, ଆଲଫାବେଟ୍ ସିରିଜର ଫାର୍ଷ୍ଟ ସିକ୍ସ ଲେଟର, ଫାର୍ଷ୍ଟ ସିକ୍ସ କି ଯେନ୍ ଅଛେ, ସେଟା ହେଲା ଏକା କାଣା? QWERTY। କାଣା କହିଲି, ବୁଝି ପାରଲ? ଇତାର ନାଁଟା ଆକ୍ଚୁଆଲି ସେହି ଫର୍ମାଟ ଏକା ଦିଆଯାଇଛେ, first six letter or first six alphabet, ଯେନ୍ଟା କି ଆମର କି ଯେନ୍ କହୁଛୁ, ଆଲଫାବେଟ୍ ସିରିଜର ପହଲା ଛଅଟା କି ଏକା QWERTY ହିଁ ଅଛେ। ତ ସେଥିର୍ଲାଗି ଇତାର ନାଁ ବି କାଣା ଦିଆଯାଇଛେ? QWERTY keyboard ବୋଲିକିନା ତାକେ କୁହାଯାଏସି। ତମର ନର୍ମାଲ ମୋବାଇଲ ମାନକୁ ବି ଦେଖବ ପିଲେ, ଇ ଟାଇପ୍ ଅଫ କିବୋର୍ଡ ମାନେ ଏକା ଆମେ ୟୁଜ୍ କରସୁଁ। ଆମର କଣ୍ଟ୍ରିରେ ଯେନ୍ ଟାଇପ୍ ଅଫ କିବୋର୍ଡ ଆମେ ୟୁଜ୍ କରୁଛୁ ଆର୍ ମଡର୍ନ କିବୋର୍ଡ ଆମେ ଯେନ୍ଟା କି ୟୁଜ୍ କରୁଛୁ, ସେଟା ହେଲା କାଣା? QWERTY। Okay, 2 ନମ୍ବରଟା ଦେଖ, ଇଟାକେ କାଣା କୁହାଯାଏସି? ଇଟାକେ କୁହାଯାଏସି ଫ୍ରେଞ୍ଚ କିବୋର୍ଡ ବୋଲିକିନା। କାଣା କୁହାଯାଏସି ପିଲେ? French keyboard. Other European country ମାନେ ଫ୍ରାନ୍ସ କେ ଛାଡ଼ି ଦେଲା ପରେ ଆଉ ବି ଯେତ୍କି ୟୁରୋପିଆନ କଣ୍ଟ୍ରିଜ ଅଛେ, ସବୁ ଜାଗାରେ କେନ୍ ଟାଇପ୍ ଅଫ କିବୋର୍ଡ ୟୁଜ୍ କରସନ୍? ସେଟା ହେଲା AZERTY। କାଣା କହିଲି, ବୁଝି ପାରଲ? ଫ୍ରେଞ୍ଚ କିବୋର୍ଡ ଇଟାକେ କୁହାଯାଏସି, AZERTY କେ। ଆଉ AZERTY ଟା କେନ୍ତା କିନା ବନା ହେଇଛେ ବୋଇଲେ ଦେଖ, ଇ ଦୁଇଟା ଦେଖ, କମ୍ପାରିଜନ କର, QWERTY, AZERTY। ମଷ୍ଟ ପୁରା ତମକୁ ଦୁଇଟା ସମାନ ସମାନ ଲାଗୁଛେ କି ନି ପିଲେ? ସମାନ ସମାନ ଲାଗୁଛେ। ବସ୍ କାଣା ହଉଛେ, QWERTY କେ ଚେଞ୍ଜ କରିକିନା ହେନ କାଣା ଦିଆ ହେଇଛେ? AZERTY ଦିଆ ହେଇଛେ। ତ AZERTY କିବୋର୍ଡଟା କେନ୍ତା କରି ଡେଭଲପଡ ହେଇଛେ ଦେଖ, QWERTY ର ଇ ପ୍ୟାଟର୍ନ ଅଫ କିବୋର୍ଡ ର ଲେଆଉଟ କେ ଏକା ଚେଞ୍ଜ କରିକିନା ଆଉ ଗୁଟେ ଟାଇପ୍ ଅଫ କିବୋର୍ଡ କା ଡେଭଲପ କରାଗଲା, ସେଟା ହେଲା କାଣା? AZERTY। କାଣା କହିଲି, ବୁଝି ପାରଲ? QWERTY pattern ର କିବୋର୍ଡ ଲେଆଉଟ କେ ଚେଞ୍ଜ କରିକିନା ଏକା AZERTY ଟା ବନା ହେଇଛେ, ଡେଭଲପ କରା ହେଇଛେ। ଓକେ, ତ ଇଟା ହେଲା କାଣା? ଇଟାକେ ଆମେ କହୁଛୁ କେନ୍ଟା? ଫ୍ରେଞ୍ଚ କିବୋର୍ଡ ବୋଲି କୁହାଯାଉଛି। ଅଦର ୟୁରୋପିଆନ କଣ୍ଟ୍ରିଜ, ଫ୍ରାନ୍ସ ବି ହେବା, ଆଉ ଅଦର ୟୁରୋପିଆନ କଣ୍ଟ୍ରିଜ ଯେତ୍କି ବି ଅଛେ, ସବୁ ଜାଗାରେ ଆମେ କେନ୍ ଟାଇପ୍ ଅଫ କିବୋର୍ଡ ଦେଖବାର୍ ଲାଗି ପାଇସୁଁ? AZERTY। ଏତ୍କି ବୁଝି ପାରଲ? ଦେନ୍ ଲାଷ୍ଟଟା ଦେଖ, ଇଟା ହେଲା କାଣା? DVORAK। RAK। ଇ ଦୁଇଟାକେ ଛାଡ଼ି ଦିଅ ପିଲେ, ଇ ଦୁଇଟା ଯେନ୍ତା କମନ ଟାଇପର ଗୁଟେ ଗୁଟେ ଆନ୍ସର ଆସୁଥିଲା, ଇଟା ପୁରା ଡିଫରେଣ୍ଟ। ଦେଖ, DVORAK ଗୁଟେକେ କାଣା କହିପାରମା ଆମେ? କଷ୍ଟମାଇଜ କିବୋର୍ଡ କହିପାରମା। ତ କଷ୍ଟମାଇଜ କିବୋର୍ଡ ମିନ୍ସ କାଣା? ଇ ଜାଗାରେ କାଣା କରାହେସି ଦେଖ, ଯେତେବେଲେ ବି ଆମର କିବୋର୍ଡର ପ୍ୟାଟର୍ନ ଅଛେ ପିଲେ, କିବୋର୍ଡର ଆଲଫାବେଟ ଯେତେବେଲେ ବି ଥିସି, ସେ ଆଲଫାବେଟ କେନ୍ତା ଦେଖବ, ଏନ୍ତା ତିନଟା ରୋରେ ଲେଖା ହେଇଥିସି। ତ ତିନଟା ରୋରେ ଲେଖା ହେଇଥିସି। ତ ଇ ଯେନ୍ ମିଡିଲ ଯେନ୍ ରୋ ଅଛେ, ଏ ମିଡିଲ ରୋକେ କାଣା କୁହାଯାଏସି ପିଲେ? ସମସ୍ତେ ଜାନିଥ, ଏଟା ହେଲା କାଣା? ହୋମ ରୋ। ଆମେ ଯେତେବେଲେ ବି କିବୋର୍ଡରେ ଟାଇପିଂ କରୁଛୁ, ଆଲଫାବେଟ ସିରିଜ ତିନଟା ରୋରେ ଥିସି। ସେ ତିନଟା ରୋରୁ ଫାର୍ଷ୍ଟ ରୋ ଆଉ ଲାଷ୍ଟ ରୋକେ ଛାଡ଼ିଦେଲେ ମିଡିଲ ରୋ ଯେନ୍ ଅଛେ, ତାକେ କାଣା କୁହାଯାଏସି? ହୋମ ରୋ ବୋଲି ନା କୁହାଯାଏସି। ବୁଝିପାରଲ ଏତ୍କି? ତ ଇ DVORAK ବାଲା କିବୋର୍ଡଟା କାଣା ହେବା? ଜଷ୍ଟ ଗୁଟେ ଏକ୍ସାମ୍ପଲ ଦଉଛେ ଦେଖ, କିଛିଟା ଏନ୍ତା ଲେଟର ଅଛେ, କିଛିଟା ଏନ୍ତା କି ଅଛେ ପିଲେ, ଯେନ୍ଟା କି ମୋଷ୍ଟ ଫ୍ରିକ୍ୱେଣ୍ଟଲି ୟୁଜ୍ ହେସି। ଜଷ୍ଟ ଏକ୍ସାମ୍ପଲ ଫର୍ମାଟରେ, ଯେନ୍ତା କି ଦେଖ, S ହେଲା ଗୁଟେ, A ହେଲା ଗୁଟେ, P ହେଲା ଗୁଟେ, ଯେନ୍ତା କି R ହେଲା, ୟା ଫିର୍ ଆଉ ବି କିଛି U ହେଲା, ଜଷ୍ଟ ଏକ୍ସାମ୍ପଲ ଫର୍ମାଟ କିଛି ବି ନେଇଯାଅ, ହେଲା। ତ ଇ ପାଞ୍ଚଟା ଲେଟର କାଣା ହଉଛି ପିଲେ? ମନେ କର ଇ ପାଞ୍ଚଟା ଲେଟର ସବୁ, ଇ ପାଞ୍ଚଟା କିଟା ଫ୍ରିକ୍ୱେଣ୍ଟଲି ୟୁଜ୍ ହଉଛେ। ଦେନ୍ DVORAK ବାଲା କିବୋର୍ଡରେ କାଣା କରାହେସି? ଯେନ୍ସି ବି କି ଫ୍ରିକ୍ୱେଣ୍ଟଲି ୟୁଜ୍ କରାଯାଉଛେ, ସେ କି ମାନକୁ ଡାଇରେକ୍ଟଲି କେନ୍ ଜାଗାରେ ପ୍ଲେସ୍ କରିକିନା ରଖାଯାଏସି? ହୋମ ରୋରେ। କାଣା କହିଲି, ବୁଝିପାରଲ? ଯେତ୍କି ବି ଫ୍ରିକ୍ୱେଣ୍ଟଲି ୟୁଜ୍ କି ମାନେ ଅଛେ, ସେ କି ମାନକୁ ହୋମ ରୋରେ ଆମେ ଇନସର୍ଟ କରିକି ରଖମା, ହୋମ ରୋରେ ଆମେ ପ୍ଲେସ୍ କରମା। ଓକେ, ଯଦି ହୋମ ରୋରେ ଯଦି ଇନସର୍ଟ କଲା ପିଲେ, ଯେତେ ବି ଫ୍ରିକ୍ୱେଣ୍ଟଲି ୟୁଜ୍ କି ହେଲା, ଯେତେବେଲେ ଆମେ ଟାଇପ କରୁଛୁ, ଆମର ଫିଙ୍ଗର ମୁଭମେଣ୍ଟଟା କେନ୍ ଜାଗାରେ ରହିସି? ହୋମ ରୋରେ ଏକା ରହିସି। ତ ହୋମ ରୋରେ ଯଦି ଆମର ହ୍ୟାଣ୍ଡ ବି ରହେଲା, ଫିଙ୍ଗର ବି ରହେଲା, ଆଉ ସେହି ଜାଗାରେ ଏକା ଯଦି ଫ୍ରିକ୍ୱେଣ୍ଟଲି ୟୁଜ୍ କି ମାନେ ବି ରହିଲେ, ଦେନ୍ ଆମେ କାଣା ଅଧିକା ସ୍ପିଡରେ ଟାଇପିଂ କରି ପାରମା କି ନି? ଟାଇପିଂ କରି ପାରମା। ତ ଗୁଟେ ଜିନିଷ ଜାନିଥ, ଟାଇପିଂ ସ୍ପିଡକେ ଇନକ୍ରିଜ କରବାର ଲାଗି ଆମେ ଯେନ୍ ଟାଇପ ଅଫ କିବୋର୍ଡକେ ୟୁଜ୍ କରସୁଁ, ସେଟା ହେଲା କାଣା? DVORAK keyboard. କାଣା କହିଲି, ବୁଝିପାରଲ? ଟାଇପିଂକେ ସ୍ପିଡ କରବାର ଲାଗି ଯେନ୍ ଟାଇପ ଅଫ କିବୋର୍ଡକେ ୟୁଜ୍ କରାଯାଏସି, ସେଟା ହେଲା କାଣା? DVORAK। ତ ଆମେ ଟାଇପିଂ ସ୍ପିଡ କେତେବେଲେ ହେବା? ଯେତେବେଲେ ମୋଷ୍ଟ ଫ୍ରିକ୍ୱେଣ୍ଟଲି ୟୁଜ୍ କି ମାନକୁ ଆମର ଫିଙ୍ଗରର ମୁଭମେଣ୍ଟଟା ସେ ଜାଗାରେ ଏକା କାମ ଦେବା, ଆଉ ଆମେ କାଣା ଅଧିକା ସ୍ପିଡରେ ଟାଇପିଂ କରି ପାରମା। ଯାହା ବି ଅଛେ, ଯେନ୍ସି ବି ଲେଟର ମାନେ ଆମେ ଫ୍ରିକ୍ୱେଣ୍ଟଲି ୟୁଜ୍ କରୁଛୁ, ସେ ଲେଟର ମାନକୁ ସେ ନେଇକିନା କେନ ପ୍ଲେସ୍ କରସି ପିଲେ? ହୋମ ରୋରେ ପ୍ଲେସ୍ କରସି। ଆଉ ଆମର ଫିଙ୍ଗରର ମୁଭମେଣ୍ଟ ବି କେନ ରହବା? ହୋମ ରୋରେ ଏକା ରହବା। ତ ପୁରା ଇଟା କାଣା କହୁଛି ଆକ୍ଚୁଆଲି, ସେ ତାର କହବାର ମାନେ କାମ କେନ୍ତା କରି ହେସି, ଫ୍ରିକ୍ୱେଣ୍ଟଲି ୟୁଜ୍ କି ମାନକୁ ନେଇକିନା ହୋମ ରୋରେ ଇନସର୍ଟ କରିଦେବା, ଆଉ ଆମର ଫିଙ୍ଗର ମୁଭମେଣ୍ଟଟା ସେନ ଏକା ରହବା, ସେଥିଲାଗି ଆମେ ଅଧିକା ସ୍ପିଡରେ କାଣା ଟାଇପିଂ କରି ପାରମା। ଆଉ ଗୁଟେ ଏବେ ଜାନଲ, ଅଧିକା ସ୍ପିଡରେ ଟାଇପିଂ କରବାର ଲାଗି, ହାଇ ପରଫରମାନ୍ସ କାମ କରବାର ଅଛେ ୟା ଫିର୍ ଟାଇପିଂ ସ୍ପିଡକେ ଇନକ୍ରିଜ କରବାର ଅଛେ, ସେଥିଲାଗି ଆମେ DVORAK ବାଲା କିବୋର୍ଡକେ ୟୁଜ୍ କରସୁଁ। ଓକେ, ତ ମୋଷ୍ଟ ଇ ଭିତରୁ ମୁଇଁ ତମକୁ ବତେଇଦେଲି। ଏବେ ମୋଷ୍ଟ କମନ କ୍ୱେଶ୍ଚିନ୍ ଯେନ୍ଟା କିବୋର୍ଡରେ, ସେଟା ହେଲା କାଣା? କେତେଟା ଟାଇପ ଅଫ କି ଆମେ ୟୁଜ୍ କରସୁଁ ଗୁଟେ କିବୋର୍ଡରେ? ସେଟା ହେଲା କାଣା? 104 କି। ଆଉ ଗୁଟେ ଜିନିଷ କାଣା? ମୋଷ୍ଟ କମନଲି ଏବେ ଆମର କଣ୍ଟ୍ରିରେ କେନ୍ କିବୋର୍ଡ ୟୁଜ୍ କରାଯାଉଛେ? ୟା ଫିର୍ ଡାଇରେକ୍ଟଲି କ୍ୱେଶ୍ଚିନ୍ ପଚରାବା, ମଡର୍ନ କିବୋର୍ଡ କାହାକେ କୁହାଯାଏସି? ତ ମଡର୍ନ କିବୋର୍ଡ କେନ୍ଟା? ସେଟା ହେଲା କାଣା? QWERTY। ବୁଝିପାରଲ? ଏଇ ଦୁଇଟା କ୍ୱେଶ୍ଚିନ୍ ପୁରା ମୋଷ୍ଟ ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ପିଲେ, ଏଇଟା ଦୁଇଟାକେ ସୋ ରଖିଥିବ। କିବୋର୍ଡ ଯଦି କ୍ୱେଶ୍ଚିନ୍ ଆସଲା, ଦେନ୍ ଏଇ କ୍ୱେଶ୍ଚିନ୍ଟା ପୁରା ସିଓର ଏକା ଆସବା। ଓକେ, ମୁଇଁ ଲାଷ୍ଟରେ ତମକୁ ଗୁଟେ କ୍ୱେଶ୍ଚିନ୍ଟେ ଦେଇକିନା ଯାଉଛେ ପିଲେ, କିବୋର୍ଡ କିଏ ଡେଭଲପ କରିଥିଲା? ଫାଦର ଅଫ କିବୋର୍ଡ କାହାକେ କୁହାଯାଏସି? କିବୋର୍ଡ ଯେବେ ବି ଡେଭଲପ ହେଇଛେ, ତାକେ କିଏ ଡେଭଲପ କରିଛେ, ସେଟା ମତେ କମେଣ୍ଟ ସେକ୍ସନରେ ଲେଖିକିନା ବତାବ। ବସ୍, ଆଜିର କନସେପ୍ଟ ଏତ୍କି ଥିଲା। ଇନପୁଟ ଡିଭାଇସେସର ପହଲା ଆମେ ଜାନି ପାରଲା କିଛି କିବୋର୍ଡର ଟାଇପ୍ସ ପଢ଼ଲା, କିବୋର୍ଡ କେନ୍ତା କରି ୟୁଜ୍ କରାଯାଏସି, କାଣା, କେନ୍ତେ ୟୁଜ୍ ହେଇଛେ, କେତେଟା ଟାଇପ ଅଫ କି ଅଛେ, ସବୁ ଟୋଟାଲ ପୁରା ଡିସ୍କସନ କରଲା। କାହାର କିଛି ଯଦି ଇତର ବି ଡାଉଟ୍ ଅଛେ, ଦେନ୍ ମତେ କମେଣ୍ଟ ସେକ୍ସନରେ ଲେଖିକିନା ବତାବ। ଆଉ ଯେନ୍ କ୍ୱେଶ୍ଚିନ୍ଟା ଦେଇଛେ, ସେ କ୍ୱେଶ୍ଚିନ୍ର ଆନ୍ସର ବି କମେଣ୍ଟ ସେକ୍ସନରେ ଲେଖିକିରି ବତାବ। Okay, thank you.